ସକାଲୁ ସକାଲୁ ଗୁଡ୍ ମର୍ଣ୍ଣିଂ ହଉଛେ ଆମର୍ ଭୁବନେଶ୍ୱରରୁ, କାଏଁ ଯେ କି ଆମେ ତିନି ଜଣ ଭୁବନେଶ୍ୱର ପୁରୀ ଆଡେ ବୁଲବାର୍ ଲାଗି ଆସିଛୁ। କି ସକାଲୁ ସକାଲୁ ଇମାନେ ମତେ ବୁଲବାର୍ ଲାଗି ଧରି ଆନିଛନ୍ ଯେ ମୋର୍ ଆଁଖ୍ ବି ନାଇଁ ଖୁଲିଥାଇ ତାଲି ଭଲସେ। ପଛେ ଯିମା ବୁଲି, ପହଲା ଟିକେ ପେଟ୍ ପୂଜା କରିଦଉଁ ବୋଇଲୁ, ଆର୍ ଆମେ ଇନ ଦହିବରା ଖାଇଦେଲୁ। ତ ଇଟା ହଉଛେ ଆମର୍ ଟ୍ରିପ୍ ର 2 ନମ୍ବର ଦିନ, ଆଉ ଆମେ ଆସିଛୁ ନନ୍ଦନକାନନ। ପର୍ ହେଡ୍ 50 ଟଙ୍କା ଟିକେଟ୍ କାଟିକିନା ଆମେ ଢୁକି ପଡଲୁ ବାଘ ଭାଲୁ ଦେଖବାର୍ ଲାଗି। ବାଘ କେ ତ ଦେଖଲୁ ଯେ ଭାଲୁ କେ ନି ଦେଖି ପାରଲୁ। ଇଆଡେ ଟିକେ ଦେଖ ତ, ଇଟା କାଣା ଯେ କିଏ କିଏ ଜାନିଛ ବୋଲେ ଟିକେ କମେଣ୍ଟ ରେ କହ ତ। ବୁଆ ଗୋ, ଇ କୁମ୍ଭୀର ମାନେ ଯେନ୍ ହିସାବରେ ଆଁ ଫାଟି ଦିଛନ୍ ଯେ ପାଖକେ ଗଲେ ତ ପୁରା ଗିଲି ପକାବେ। ବାକି ଦୁରୁ ଦେଖବ ବୋଲେ ଏନ୍ତା ଦିଶୁଛନ୍ ଯେନ୍ତା କି ଗୁଟେ କାଠପେଣି ପକା ହେଇଛେ। ବାଘ ଭାଲୁ କାଣା ଦେଖବ, ଇନ ତ ବେଶୀ ଲୁକ୍କୁ ଦେଖବ ଯେନ୍ ହିସାବରେ ଭିଡି ଦେଇଛନ୍ ଯେ। ହେଥିରେ ବୁଆ, ଇନେ ତ ବାଘ ମାନକର୍ ନାଁ ଅଛେ, ଜୟଶ୍ରୀ, ଶ୍ରୀ, ଅଙ୍କିତା। ବାଘ ମାନେ କି ତମର୍ ସାଙ୍ଗ ମାନକର୍ ନାଁ ଯେ ଟିକେ ଦେଖ। ଆର୍ ତମର୍ ସାଙ୍ଗ ମାନକର୍ ନାଁ ଆଏ ବେଲେ ହେମାନକୁ ଟିକେ କମେଣ୍ଟ ରେ ମେନସନ କରିଦିଅ। ବେଶୀ ବାଘ କେ ଦେଖିଦେଲ, ଇଆଡେ ଜିରାଫ ଗୁଟେ କେ ଦେଖି ପକ। ଆର୍ ଇ ପାଏନ୍ ଭିତରେ ଏଟା କିଏ ଚରୁଛେ ବୋଲଛ କେଁ? ମୋର୍ ସାଙ୍ଗେ ଯେନ୍ ମୋର୍ ଦୁଇଟା ସାଙ୍ଗ ବୁଲି ଆଇଛନ୍, ପାଏନ୍ ଭିତରେ ଥିଲେ ବେଲେ ବାହାରକେ ଚାଲ ରେ ବୋଇଲେ ଆର୍ ଖେଦି ଆଇଛେଁ। କେନ୍ତା ସୁନ୍ଦର ଦିଶୁଛନ୍ ନେ। ବାପ୍ ରେ ବାପ୍, ଏତ୍କି ପଶୁ ପକ୍ଷୀ ଅଛନ୍, କାଣା କେ ତମକେ ଇ ମିନି ବ୍ଲଗ ରେ ଦେଖେଇ ପାରମି, ହେଥିର୍ ଲାଗି ୟୁଟ୍ୟୁବ ରେ ମୁଇଁ ଲଙ୍ଗ ଭିଡିଓ ଅପଲୋଡ କରିଦେମି, ସେନକେ ଯିକିନା ଦେଖି ପକାବ। ତାପରେ ଆମେ ହେନ ଲଞ୍ଚ କଲୁ ଆଉ ରୁମ୍ କେ ପଲେଇ ଆଇଲୁ। ତ ଆଜିର୍ ଲାଗି ଏତ୍କି, ଫିର୍ ଭେଟ୍ ପଡମା ଡେ 2 ପାର୍ଟ 2 ଭିଡିଓ ରେ।